Hello. Hi. Hello friends, good evening, ଜୁହାର। କେନ୍ତା ଅଛ ସମସ୍ତେ? ଆମେ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ତ ଆଜି ଇଟା ଇଭିନିଂର ଟାଇମ୍ ଏ, 7 ବାଜିଲାନ। ଆଉ କେତନି କେତେ ଗରମ ଲାଗୁଛେ, ବସିଛୁଁ ଇଟା ଦୁଇ ମା ଝି। ତ ଭାବଲୁ କାଁ କର୍ମୁ ବୋଇଲୁ, ଆଉ ଆପଣଙ୍କ ସାଙ୍ଗେ ଟିକେ କଥା ହେସୁଁ ଭାବଲୁ। ଆଉ ମାନେ ନାଇଁ ଥିଲା, ଇହାନି ହେଇଛେ, ମୁଇଁ ଏକଲା ଥିଲି ବେଲେ। କେନ୍କି ଯାଇଥିଲା ଯେ ପଚର। କହିଲେ ତ, କେନ୍କି ଯାଇଥିଲୁ ଆଜକା? ମୁଇଁ ଆଜି ଓମ୍ ଶାନ୍ତି ଯାଇଥିଲି। ଆଉ ସେ ଓମ୍ ଶାନ୍ତି ଯାଏସି। ତ ମୁଇଁ ବି ଆଗ ଯାଉଥିଲି, ଇହାନି ଆର୍ ନାଇଁ ଯିବା। ଆଉ ତାର୍ ବାପା ହାନି 8 ବଜେ ଆସ୍ବେ ବେଲେ ଯାଇଥିବ, ଆଉ ଡ୍ୟୁଟିରୁ ଆସ୍ବେ ଆଉ କିଏ ନଥିବେ ଘରେ ବେଲେ ଭଲ୍ ନାଇଁ ଲାଗେ କିନି, ବେଲେ ମୁଇଁ ସେଥିର୍ଲାଗି ଆର୍ ନାଇଁ ଯିବାର୍ ନ। ଆଗୁ ମୁଇଁ ବି ଓମ୍ ଶାନ୍ତି ଯାଉଥିଲି। ତ ନିନି ଯେତକ ଯାଉଛେ ବେଲେ ଆମର୍ ପାଖର୍ ଜଣେ ଯାଏସନ୍, ନାନୀ ଗୁଟେ, ତାର୍ ନାନା ଫେର୍ ଯାଏସନ୍। ତ ତାକର୍ ସାଙ୍ଗେ ଯାଇଥିଲା। ଆଉ ଭଲ୍ ଲାଗ୍ସି ନା ଜାଣିନି, ବହୁତ ବଢ଼ିଆ ଲାଗ୍ସି। ଓମ୍ ଶାନ୍ତି ଗଲେ ବହୁତ ଶାନ୍ତି ଲାଗ୍ସି ଆଉ ଭଲ୍ ଲାଗ୍ସି। ତ ଆମେ ଆଗରୁ ଯାଉଥିଲୁ, ଆମେ ଓମ୍ ଶାନ୍ତିର କ୍ଲାସ୍ ବି ହେସି ଗୁଟେ ସପ୍ତାହର, ତ ଆମେ କ୍ଲାସ୍ ବି କରିଛୁଁ, ସଭେ କରିଛୁଁ। ଯାଇଥିଲୁ, ବହୁତ ଭଲ୍ ଲାଗ୍ସି, ବୁଝାସନ୍, ଭଲ୍ ବୁଝାସନ୍। ତ ମୁଇଁ ରେସିପି ଭିଡ଼ିଓ ବନେଇ ନା ପାରବା, କାଁ କରି ହେଲେ ଆମର୍ କିଚେନ୍ର ଲାଇଟ୍ଟା କିନି ଖରାପ ହେଇଯାଇଛେ। ଆଉ ଖରାପ ହେଇଛେ ବେଲେ କାଣା ହେଇଛେ ଯେ କି ଜାନେ, ମାନେ ଖରାପ ହେଇଛେ ବେଲେ କିନି କାଣା ହେଇଛେ ଯେ କି ଜାନିଛେ, ବାକି ନାଇଁ ଜଲବାର୍। ତ ତାର୍ ବାପା କିନି ଟାଇମ୍ ବି ନାଇଁ ହେବାର୍ କି ଲାଇଟ୍ଟେ ଲଗେଇ ନେବାର୍ ଲାଗି ବେଲେ ମୁଇଁ ଚାର୍ଜିଂ ଲାଇଟ୍ ଲଗେଇ କରି କିନି ରନ୍ଧା ବଢ଼ା କରୁଛେ। ତ ଭିଡ଼ିଓ ଭଲ୍ ନାଇଁ ହୁଏ କିନି, ଚାର୍ଜିଂ ଲାଇଟ୍ରେ ଭିଡ଼ିଓ ବନାଇ ବେଲେ ମୁଇଁ ସେଥିର୍ ଲାଗି ବୋଲି ମୁଇଁ ଭିଡ଼ିଓ ନାଇଁ ବନାବାର୍। ତ କାଲ୍‌କେ ତ ରବିବାର୍ ଏ ନା, କାଲ୍‌କେ ତାକର୍ ଛୁଟି ଏ, ତ କାଲ୍‌କେ ଲଗେଇ ନେବେ। ଆଉ କାଲ୍‌କେ ମୁଇଁ ଲଗେଇ କହିଥିତି ଯେ, କାଲ୍‌କେ କିନି 8ରୁ 8 ପୁରା ତାକର୍ ଡ୍ୟୁଟି ଥିଲା। ଆଉ ରାତି 8 ବଜେ ଜଣେ କାମ୍‌ରୁ ଆସ୍ବେ, ଆଉ ଫେର୍ କାମ୍‌ଟେ କରିଯିବ, ଭଲ୍ ନାଇଁ ଲାଗେ କିନି। ବେଲେ ମୁଇଁ ଆଉ ନାଇଁ କହିଲି, ଲଗେଇ ନାଇଁ କହିଲି। ତ ଆଉ ଆମର୍ ଲାଇଟ୍ଟା କିନି ଏତ୍କି ହାଇଟ୍ ନା, ଟିକେ ହାଇଟ୍‌ରେ ଅଛି, ତ ମୁଇଁ ବି ସେଟା ଲଗେଇ ନାଇଁ ପାରେ, ଦେଖି ନାଇଁ ପାରେ। ତ ମୁଇଁ ସେଥିର୍ଲାଗି ଆଉ ଏନ୍ତା କିଏ ନାଇଁ ନା ଯେ ମୁଇଁ କାହାକେ ଗୁଟେ କହେମି କି ଡାକ୍ମି ବୋଲି। ତ ସେଥିର୍ଲାଗି ମୁଇଁ ରେସିପି ଭିଡ଼ିଓ ନାଇଁ ବନାବାର୍, ସେ ଯେନ୍ତା ଭିଡ଼ିଓ ବନଉଛେଁ। ତ ମୁଇଁ ଆଉ ଗୁଟେ କଥା କହେମି ବୋଲି କହୁଥିଲି, ବହୁତ ଦିନ କହେମି କହେମି ଭାବୁଥିଲି, ବାକି ନାଇଁ କହୁଥାଇ। ତ ତାମାନେ ପୁରା ଏନ୍ତା ବି କିନି ଲୋକ୍ ଅଛନ୍ ଯେ, ଯାହାକି ତାମାନେ ଜହ ନିଜର୍ ଭାବୁଥିବ, ଅତି ନିଜର୍ ଭାବୁଥିବ, ଭାବୁଥିବ, ଘରର୍ ଲୋକ୍, ସେମାନଙ୍କୁ ତାମାନେ କାଣା ହେସି ଯେ ନାଇଁ କେଁ, ତାମାନେ ନିଜର୍ କଥା ମାନେ ଯାଇକି ବାହାରେ କହେବେ, ଇଏ କରବେ, କାଣା ଲାଗ୍ସି ଯେ କି ଜାନେ। ୟୁଟ୍ୟୁବ୍ କେଁ ଖରାପ୍ ଜିନିଷ୍ କେଁ? ତ ହଁ, ଏନ୍ତା କରୁଛି, ହେନ୍ତା ଥି ପରେ ରନ୍ଧା ବଢ଼ା କରିକି ଦେଖାଉଛି, ତାମାନେ ବହୁତ କଥା କହେସନ୍। ତ କାଣା ଏନ୍ତା ହେଇଯାଉଛି, ଲୋକ୍ କରୁଛନ୍। ତ ଯାହାକେ ଭଲ୍ ନାଇଁ ଲାଗ୍ବା କିନି, ସେ ଭିଡ଼ିଓ ନାଇଁ ପଛେ ଦେଖନ୍। ଆଉ ବେକାର ବେକାର କମେଣ୍ଟ, ବେକାର ବେକାର କଥା କହିଲେ ଖରାପ୍ ଲାଗ୍ସି କିନି? ତ ବାହାରର୍ ଲୋକ୍ ଫେର୍ ନାଇଁ ସେ, ନିଜର୍ ଘରର୍ ଲୋକ୍। ଘରର୍ ଲୋକ୍ ମାନେ ବି ଏନ୍ତା ଏନ୍ତା କଥା ମାନେ କହୁଛନ୍ ବେଲେ, ତାମାନେ କେନ୍ତା କେନ୍ତା ଲୋକ୍ ବି ଅଛନ୍ ଦେଖୁନ୍। ତ ତାମାନେ କାମ୍‌ଟେ ନାଇଁ କଲେ କିନି, ଏନ୍ତା ଲୋକ୍ କହେସନ୍, ଅସୁବିଧା ନେ ପଡ଼ଲେ ମନୁଷ୍ ଚିହ୍ନି ନାଇଁ ହେସି ବୋଲି, ହେନ୍ତା କଥା। ଜିନିଷ୍‌ଟେ ନାଇଁ କଲେ କିନି ମନୁଷ୍ ଚିହ୍ନି ନାଇଁ ହେସି। ତ ମୁଇଁ ପୁରା ଭଲ୍ ଭାବେ ଜାନି ସାରିଲି ଯେ ନାଇଁ, କିଏ କେନ୍ତା ଲୋକ୍ ଏ ଯେ। ତାମାନେ ମୋର୍ ନାଁରେ ବହୁତ କିଛି ମୁଇଁ ଶୁନଲି, ମୋର୍ ନାଁରେ କହେଲେ, ତ ମତେ ଖରାପ ଲାଗଲା ଗୋ। ତ ଖରାପ ଲାଗଲା, ସେ ଟାଇମ୍‌ଟା ଖରାପ ଲାଗଲା। ତାପରେ ମୁଇଁ ଭାବଲି, ଯିଏ ଜାଣା କହୁନି ଯେ, ମୋର୍ ତ ହଜବେଣ୍ଡ କିଛି ନାଇଁ କହେବାର୍, ମୋର୍ ମା ବାପା, ମୋର୍ ଭାଇମାନେ, ତାମାନେ ଆମେ ସମସ୍ତେ ତ, ସମସ୍ତେ ମତେ ତାମାନେ ସାଥ୍ ଦଉଛନ୍ ଆଉ ସମସ୍ତେ ଖୁସ୍ ଅଛନ୍ କି ମୁଇଁ ୟୁଟ୍ୟୁବ୍ କରୁଛେଁ ବୋଲି। ତ ବାକି ଲୋକର୍ କଥା ଛାଡ଼, ଯେନ୍ ମାନେ ପସନ୍ଦ ନାଇଁ କରବା ସେମାନେ ନାଇଁ ଦେଖୁନ୍, ନାଇଁ କେଁ? ବାକି ମୁହେଁ ମୁହେଁ କହେଲେ ଟିକେ, ନିଜର୍ ଲୋକ୍ କହେଲେ ଟିକେ ଖରାପ୍ ଲାଗ୍ସି, ନାଇଁ କେଁ? ତ ମୁଇଁ ଭାବୁଥିଲି କେତେ ଦିନୁ ଆପଣମାନଙ୍କ ସାଙ୍ଗେ ସେୟାର କରମି ବୋଲି, ବାକି ନାଇଁ କରିପାରୁଥାଇ, ଆଜ୍ କହେମି, କାଏଲ୍ କହେମି ବୋଲି। ବାକି ଯେତେବେଲେ ମୁଇଁ ଶୁନଲି କିନି, ମତେ ଟିକେ ଖରାପ୍ ଲାଗଲା, ଲାଗିଥିଲା ଖରାପ୍। ନିଜର୍ ଲୋକ୍, ତାମାନେ ସେମାନଙ୍କୁ ମୁଇଁ ହେନ୍ତା କହେବେ ବୋଲି ତାମାନେ ମୁଇଁ କେବେ ଭାବି ବି ନାଇଁ ଥିଲି କି ସେମାନେ ଯେନ୍ କଥା ମାନେ କହିଛନ୍ ମତେ ବାହାରେ। ଆଉ ଲୋକ୍ ତ ଭଗବାନ୍ ବେଶୀ ନା, ୟୁଟ୍ୟୁବ୍ କରୁଛନ୍ ଯେ, ୟୁଟ୍ୟୁବ୍‌ରେ ଆଉଛନ୍ ଯେ, ଭିଡ଼ିଓ ବନଉଛନ୍ ଯେ, ତ ଲୋକ୍, ତମେ ଯଦି ସମକୁ ମାନଙ୍କୁ ହସ୍ବ ବେଲେ, ଲୋକ୍ ଆଉ କିଛି ନାଇଁ କରନ୍ କେଁ? ବେଲେ ଏନ୍ତା ବି ଲୋକ୍ ଅଛନ୍ କି ଯାହାକେ ଭାବି ନାଇଁ ଥିବ ଏନ୍ତା କହେବା ବୋଲି ନାଇଁ, ସେନ୍ତା ତାମାନେ ସେମାନେ ମାନେ ବି ହେନ୍ତା କଥା ମାନେ ତାମାନେ କହେସନ୍, ଆଉ ଏନ୍ତା କଥା ମାନେ ତାମାନେ ଶୁନବାର୍କେ ପଡ଼୍ସି। ତ କିନି, କାଁ କର୍ମା କହ? ଯେ ଜାଣା କହେବା, କାହାର କଥା ଶୁନଲେ ତ କିଛି କରି ନାଇଁ ହୁଏ ନା। ହେଥିଲାଗି କିଛି ଭାବବାର୍ ନାଇଁନ, କିଛି କହେବାର୍ ନାଇଁନ। ମୁଇଁ ତ ତାକୁ ବି କହେଲି କି, ଆଉ ମୋର୍ ଭାଇକେ ବି କହେଲି କି ଏନ୍ତା ଏନ୍ତା କଥା ଦେଖ ତ ଆଉ ଏନ୍ତା ଏନ୍ତା କହୁଛନ୍ ବୋଲି। ସେ କହେଲା କି ଆଉ ତୁଇ କାହାରି କଥା ନାଇଁ ଶୁନବୁ, ତୁଇ କିଛି ଖରାପ୍ କାମ୍ ନାଇଁ କରବାର୍, ଆଉ କାହାରି କଥା ନାଇଁ ଶୁନବୁ। ଶୁନବୁ ବେଲେ ତ କେନ୍ସି କଥା କହେବା, ଆଉ ଯଦି କେନ୍ କଥା ଶୁନଲୁ ଆଉ ତୁଇ ୟୁଟ୍ୟୁବ୍ ନାଇଁ ବନଉ, କାଏଲ୍‌କେ ଆର୍ ଗୁଟେ କେନ୍ କଥା କହେବେ, ସେ କାମ୍ ନାଇଁ କରବୁ ବେଲେ ତ କରବୁ କାଣା? ତୁଇ କାହାର କଥା ଶୁନବାର୍ ଦରକାର୍ ନାଇଁନ। ତୁଇ ତାମାନେ ତୋର୍ ଯାହା ପାରବୁ, ତୁଇ ତୋର୍ ଇଚ୍ଛା ଯେନ୍ଟା, ତୋର୍ ଘରର୍ ଲୋକ୍ ଯେନ୍ଟା କହୁଛନ୍, ତୁଇ ସେଟା ସେ ହିସାବେ କର୍ ବୋଲି ମତେ କହେଲା। ତ ମତେ ସେତ୍କି ବେଲ୍‌କେ ଭଲ୍ ଲାଗ୍ଲା ଟିକେ। ଆଉ ମତେ ଖରାପ୍ ଟିକେ ଲାଗୁଥିଲା ସେତ୍କି ବେଲ୍‌କେ। ତାର୍ ପରେ ତ ଇମାନଙ୍କୁ ବି କହେଲି ବେଲେ ଇମାନେ କହେଲେ, କାହାର କଥା ଶୁନବାର୍ ଦରକାର୍ ନାଇଁନ, ତମର୍ଟା ତମେ କର କହେଲେ। ତ ନିଜର୍ ଲୋକମାନେ କହେଲେ ଟିକେ ଖରାପ୍ ଲାଗ୍ସି ନା ଯାହା ହେଲେ ବି। ତ ଏନ୍ତା ଲୋକ୍ ଜଣେ ମତେ କହିଛନ୍ ଯେ କିନି, ଭାବି ବି ନାଇଁ ଥିଲି କି ସେ ମତେ କିନି କେବେ ବି କହେବେ ବୋଲି ହେଲା। ତ କାଁ କର୍ମା କହୁନ୍ ନାଇଁ କେଁ? ତ କାଁ କର୍ମା, ଯେ ଜାଣେ ଘରର୍ ଲୋକ୍ କହୁନ୍ କି ପରର୍ ଲୋକ୍ କହୁନ୍, ଯେ ଜାଣେ କହେବା। ନିଜର୍ ଘରେ ଭଲ୍ ତ, ନିଜେ ଭଲ୍ ତ ସବୁ ଭଲ୍, ନାଇଁ କେଁ? ତ ମୁଇଁ ହେଥିର୍ ଲାଗି ଭାବଲି ଆପଣଙ୍କ ସାଙ୍ଗେ ସେୟାର କରସି, ମତେ ବି ଟିକେ ଭଲ୍ ଲାଗ୍ବା, ଭାବଲି ଆପଣଙ୍କ ସାଙ୍ଗେ ସେୟାର କରିନେଲି। ତ ଆଜିର ଭିଡ଼ିଓ ଏତ୍କି ଥିଲା, ଏତ୍କି ନ ମୁଇଁ ରଖୁଛେଁ। ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ। ଫିର୍ ମିଲମା ନେକ୍ସଟ ଭିଡ଼ିଓରେ, ବାଏ।